ନମସ୍କାର, ହ୍ୟାପି ନ୍ୟୁ ଇୟର୍। 2026ର ଇଟା ମୋର୍ ଫାର୍ଷ୍ଟ ଭିଡିଓଟା। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ତ ଆଜି ମୁଇଁ ଗୁଟେ ସ୍ପେଶାଲ୍ ଜିନିଷ ବନଉଛେଁ। ସେ ସ୍ପେଶାଲ୍ ଜିନିଷର ନାଁ କାଣା? ଆସୁନ୍, ଭିଡିଓ ଦେଖୁନ୍, ଭିଡିଓ ଏନ୍ଜୟ କଲା ପରେ ଆପଣମାନେ ଜାଣିପାରବେ। ତ ଦେଖୁନ୍, ଇନ ଗ୍ୟାସ୍ଟା ମୁଇଁ ଜଲେଇଦେଲି, ଗ୍ୟାସ୍ ଅନ୍ କରିଦେଲି। ତ ଇନ କଢ଼ି ବସେଇଦେଲି। କଢ଼ି ଟିକେ ଗରମ ହେଲା ପରେ ଇନ ମୁଇଁ ସୋରଷୋ ତେଲ୍ ଟିକେ ପକେଇଦେଲି। ଆଉ ସୋରଷୋ ତେଲ୍ ଟିକେ ଗରମ ହେବାକେ ଦେବି। ଦେଖୁନ୍, ଇନ ମୁଇଁ ତିନିଟା ପିଆଜ୍‌କେ କାଟିକିନା ରଖିଛେଁ। ଏଟା ଗୋଟେ ସ୍ପେଶାଲ୍ ଜିନିଷ ବନଉଛେଁ ଆଉ ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ବନଉଛେଁ, ତ ଆପଣମାନ ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ତେଲ୍‌ଟା ଗରମ ହେଇ ଆସ୍ଲା ପରେ ମୁଇଁ ଇନ ପିଆଜ୍ ପକେଇ ଦଉଛେଁ ଆଉ ଇନ ପିଆଜ୍‌କେ ଘାଟି ଘୁଟା ଦଉଛେଁ। ଆଉ ଆପଣମାନେ ଚାହିଁଲେ ନାଇକେଁ ପିଆଜ୍ ନାଇକେଁ କ୍ୱାଣ୍ଟିଟି ଆପଣମାନେ ବଢ଼େଇ ପାରବେ, କମ୍ ଅଧିକ୍ କରିପାରବେ। ଆମେ ତିନ୍ ଲୋକ୍ ରହୁଛୁଁ, ସେ ଲାଗି କମ୍ ମୁଇଁ ପିଆଜ୍ ଢାଲିଛେଁ ଇନ। ତ ଦେଖୁନ୍, ପିଆଜ୍‌ଟୁ ଟିକେ ରେଡ୍ ହେଇ ଆସ୍ଲା, ବେଶୀ ରେଡ୍ ନି, ଅଳ୍ପ ଟିକେ ରେଡ୍ ହେଇ ଆସ୍ଲା। ତ ଇନ ମୁଇଁ ପକେଇ ଦଉଛେଁ ଟମାଟର୍, ଗୋଟେ ଆଉରି ଫାଲେ ନେଇଛେଁ ଟମାଟର୍। ବେଶୀ ଖଟା ଲାଗୁଥିଲା ଟମାଟର୍, ସେ ଲାଗି ଆମେ ତ ବେଶୀ ଖଟା ନାଇଁ ଖାଉଁ, ସେ ଲାଗି ଗୋଟେ ଆଉ ଫାଲେ ପିଆଜ୍ ନେଇଛେଁ। ତ ଇନ ପିଆଜ୍ ପୁଜିକେ ବି ଟିକେ ଘାଟି ଘୁଟା ଦଉଛେଁ। ଆଉ ଇନ ମୁଇଁ ହଲ୍ଦି ଗୁଣ୍ଡ ଟିକେ ଆଉ ଲଙ୍କା ଗୁଣ୍ଡ ଟିକେ। ଆପଣମାନେ ଚାହିଁଲେ ନିକେ ଇଟା କଞ୍ଚା ଲଙ୍କା ବି କାଟିକିନା ପକେଇ ପାରବେ। ମୁଇଁ ତ ମୋର୍ ଛୁଆ ଖାଏବା, ସେ ଲାଗି କଞ୍ଚା ଲଙ୍କା ନାଇଁ ପକାବାର୍। ତ ଆପଣମାନେ ଚାହିଁଲେ ପକେଇ ପାରବେ, କଞ୍ଚା ଲଙ୍କା ପକେଇ ପାରବେ, ସୋରଷୋ ପକେଇ ପାରବେ। ତ ଇନ ମୁଇଁ ଦେଖୁନ୍ ପାଣି ବି ଟିକେ ଦେଇଦେବି, କାଏଁ ଯେ ଶୁଖା ମସଲା ପକେଇଥିଲି, ଯେନ୍ଟାକି ହଲ୍ଦି ଗୁଣ୍ଡ ଆରି ଲଙ୍କା ଗୁଣ୍ଡ ପକେଇଥିଲି, ସେ ଲାଗି ପାଣି ଟିକେ ଦେଇଦେଲି। ଆଉ ଇନ ମୁଇଁ ଲୁଣ ବି ଟିକେ ଦେଇଦେବି, ଯେନ୍ଟାକି ଆମର ଏଇଟା ଟମାଟର୍ ଜଲ୍ଦି ବିଲି ବୁଲା ଯିବା। ଲୁଣ ପକେଇକିନା ମୁଇଁ ଇନ ଢକନ୍‌ଟା ଢାକିଦେବି। ଆଉ ଆପଣମାନେ ଚାହିଁଲେ ନାଇକେଁ ଇନ ବହୁତ କିଛି ମସଲା ବି ପକେଇ ପାରବେ, ଧନିଆ ଗୁଣ୍ଡ, କାଁ କାଁ ଗୁଣ୍ଡ ମାନେ ପକେଇ ପାରବେ, ଗରମ ମସଲା କାଁ କାଣା ମାନେ ପକେଇ ପାରବେ। କିନ୍ତୁ ଆମେ ବେଶୀ ଅଏଲ୍, ବେଶୀ ମସଲା ଜିନିଷ ନାଇଁ ଖାଏବା। ଆଉ ଏଇଟା ମୁଇଁ ଡିନର୍ ଲାଗି ବନଉଥିଲି, ଆଉ ରାତିରେ ତ ବେଶୀ ମସଲା ନାଇଁ ଖାଏ ମୁଇଁ, ଆମେ ନାଇଁ ଖାଉଁ। ଆଉ ନାଇଁ ଖାଏବାଟା ବେଷ୍ଟ ଏ, ରାତିରେ ବେଶୀ ମସଲା ଖାଇକିନା ଶୋଇବାଟା ଭଲ୍ ନାଇଁ ସେ। ତ ଇନ ମୁଇଁ କାଣା ବନଉଥିଲି, ଆସୁନ୍ ମୁଇଁ ଆପଣମାନକେ କହିଦଉଛେ। ଇନ ମୁଇଁ ବନଉଥିଲି ଅଣ୍ଡା କରି, ଆଉ ବହୁତ ଟେଷ୍ଟି ଲାଗ୍ସି, ଆଉ ବହୁତ ବଢ଼ିଆ କିନା ମୁଇଁ ଗୋଟେ ଇଟା ବନାବି ବୋଲିକିନା ଭାବଲି, ଆର୍ ଭଲ୍ ବି ଲାଗୁଥିଲା। ତାର୍ ଅଣ୍ଡା କରି ବହୁତ ଟେଷ୍ଟ ଲାଗୁଥିଲା। ଦେଖୁନ୍, ଇନ ମୋର୍ ଟମାଟୋ ଟୁମେଟୋ ବି ବିଲି ବୁଲା ଗଲା, ଘାଟି ଘୁଟା ଦେଲି। ତ ଇନ ମୁଇଁ ତିନିଟା ଅଣ୍ଡା ନେବି, ବେଶୀ ଅଣ୍ଡା ନାଇଁ ନିଏ, ତିନିଟା ଅଣ୍ଡା। ଇନ ମୁଇଁ ଦେଖୁନ୍ କେନ୍ତା କିନା ପକଉଛେଁ, ଇଟାକେ ନାଇଁ ଘାଟେ, ଖାଲି ପକେଇଦେବି। ଇଟା ମୁଇଁ ଫାର୍ଷ୍ଟ ଟାଇମ୍ ବନଉଛେଁ, ମୋବାଇଲ୍‌ରେ ଗୋଟେ ଥର ଦେଖିଥିଲି, ତ ଭାବଲି କି ଟିକେ ଟ୍ରାଏ କର୍ମା ବୋଲିକିନା। ଅଣ୍ଡା କରି ବହୁତ ପ୍ରକାରର ଅଛେ, ଇଟାକେ ବି ଅଣ୍ଡା କରି କହେସନ୍। ଦେଖୁନ୍, ଏବେ ଢକନ୍‌ଟା ଢାକିଦେମା। ତ ଇଆଡ଼େ ମୋର୍ ରୁଟି ବନା ବି ଚାଲିଥିଲା, ଇଆଡ଼େ ମୋର୍ ଅଣ୍ଡା କରି ବି ଚାଲିଥିଲା। କାଏଁ ଯେ ବେଲେ ଆମେ ଡିନର୍‌ରେ ନାଇକେଁ ରୁଟି ନାଇଁ ଖାଇସୁଁ। ପ୍ରାୟ କେନ୍ତା କେବେ କେନ୍ତା ଭାତ୍ ଖାଇସୁଁ, ବାକି ରୁଟି ଖାଇବାକେ ବହୁତ ପସନ୍ଦ କରସୁଁ। ତ ଇନ ମୁଇଁ ରୁଟି ବି ବନଉଥିଲି। ଦେଖୁନ୍ କେତେ ସୁନ୍ଦର ଗୋଲ୍ ଗୋଲ୍ ଫୁଲା ଫୁଲା ରୁଟି ବନି ଯାଇଛେ। ଇଆଡ଼େ ମୋର୍ ରୁଟି ସେକା ବି ଚାଲିଥିଲା, ଇଆଡ଼େ ରୋଷେଇ ବି ଚାଲିଥିଲା, ମାନେ ତରକାରୀ ବି ଚାଲିଥିଲା, ଅଣ୍ଡା କରି ବି ଚାଲିଥିଲା। ତ ଦେଖିପାରୁଥିବେ କଢ଼େଇ ଉପରରୁ କେନ୍ତା କିନା ସେଟା ହେଇଯାଇଛେ ଗୋଟେ ସାଇଡ୍, ତ ଆଉ ଗୋଟେ ସାଇଡ୍ ମୁଇଁ ଉଲ୍ଟେଇ ଦଉଛେଁ। ଆଉ ଯେତ୍କି ବେଲେ ମୁଇଁ ତାର୍ ଢକନ୍‌ଟା ଉଠାଲି, ସେ ଟେଷ୍ଟଟା ବହୁତ, ବାସ୍ନାଟା ବହୁତ ସୁନ୍ଦର ଆସୁଥିଲା। ଆଉ ଦେଖୁନ୍, ଦୁଇଟା ତ କେତେ ବଢ଼ିଆ କିନା ହେଇଗଲା, ଗୋଟେ ନା ଭାଙ୍ଗିଗଲା। ଗୋଟେ ସାଇଡ୍ ଯେନ୍ତା ଉଲ୍ଟଉଥିଲି, ଭାଙ୍ଗିଗଲା। ତ କିଛି କଥା ନାଇଁ, ଛାଡ଼, ସେଟା ହେନ୍ତା ହେସି, ରାନ୍ଧୁ ରାନ୍ଧୁ ହେନ୍ତା ହେଇଯାଏସି। ତ ଇନ ଢକନ୍‌ଟା ଢାକିଦେବି, 2-3 ମିନିଟ୍ ଲାଗି ମୁଇଁ ଏଇଟା ଢକନ୍ ଢାକି ଦଉଛେଁ। ତ ଆପଣମାନେ ଚାହିଁଲେ ଇନ ଗରମ ମସଲା ପକେଇ ପାରବେ, ଚିକେନ୍ ମସଲା ପକେଇ ପାରବେ, ଆଉ ଯାହା ବି ଆପଣ ମସଲା ଖାଇସନ୍ ସେଟା ପକେଇ ପାରବେ, ଅଦା ରସୁଣ ପେଷ୍ଟ ବି ପକେଇ ପାରବେ, ଯାହା ବି କରିପାରବେ। କିନ୍ତୁ ମୁଇଁ ବିନା ଅଦା ରସୁଣ ପେଷ୍ଟରେ କରିଛେଁ, ନନଭେଜ୍ ପେଷ୍ଟ ବି ନାଇଁ ନେବାର୍। ବିନା ମସଲାରେ ମୁଇଁ ଏଇଟା ପିଆଜ, ଟମାଟର ଆଉରି ଅଣ୍ଡା, ଟମାଟର, ଅଣ୍ଡା, ହଲ୍ଦି, ମର୍ଚରେ କରିଛେଁ। ଆପଣମାନେ ଚାହିଁଲେ ଅଦା ରସୁଣ ପେଷ୍ଟ ପକେଇ ପାରବେ, ଆଉ ଗରମ ମସଲା, ଚିକେନ୍ ମସଲା ପକେଇ ପାରବେ। ଦେଖୁନ୍, ହେଇଗଲା, ଧନିଆ ପତ୍ର ଟିକେ ପକେଇ ଦଉଛେଁ। ଆଉ ଧନିଆ ପତ୍ର ପକାଲା ପରେ ତାର ବାସ୍ନାଟା ବହୁତ ବଢ଼ିଆ ଆସୁଥିଲା। ତ ଇଆଡ଼େ ତରକାରୀ ବି ହେଇଗଲା, ହେଲେ ମୋର୍ ରୁଟି ବନାବାଟା ନେଇ ସରୁଥି। କାଏଁ ଯେ ବେଲେ ରୁଟିଟା ଆମର୍ ଧୀରେ ଧୀରେ ବନଉଥିଲି, ଗୋଟେ ପରେ ଗୋଟେ ଷ୍ଟେପ୍ ନଉଥିଲି। ଆଉ ଇନ ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଦେଖୁନ୍, ଏଟା ମୁଇଁ ଖାଇବା କାଜେ ବାହାର କରିଦେଇଥିଲି। ଆଉ ଭିଡ଼ିଓଟା ଏନ୍ତା କିନା ସୁଟ୍ ହେଇଯାଇଥିଲା ନା। ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।